ପୁଅର୍ ବିହା ଦିନେ ମା ଫେରାର। ଇଆଡ଼େ ପୁଅ ବସିଛେ ବିହା ବେଦିନ, ସିଆଡ଼େ ମା ଫେରାର ହେଲେ ପ୍ରେମିକ ସାଙ୍ଗେ। ମା ଏନ୍ତା କରବା ବଲିକିରି ପୁଅ କେଭେ ସପନ୍ ଥିନ୍ ବି ଭାବି ନିଥେଁ। କାଣା ରହିଛେ ପୁରା ଖବର, ଆସୁନ୍ ଜାନବାର୍‌କେ ଚେଷ୍ଟା କର। ଯଦି ଇ ଭିଡିଓକେ ଆପଣମାନେ ଫେସବୁକରେ ଦେଖୁଛନ୍ ବେଲେ ସେୟାର କରିଦେବେ, ଆଉ ୟୁଟ୍ୟୁବରେ ଯଦି ଦେଖୁଛନ୍ ସବସ୍କ୍ରାଇବ କରିଦେବେ। ଜୁହାର ଦର୍ଶକ ବନ୍ଧୁ, ପୁଅର୍ ବିହାଘର ସରଲା ପରେ ନିଜର୍ ପ୍ରେମିକ ସାଙ୍ଗେ ଫେରାର ହେଇଛନ୍ ମା। ଏନ୍ତା ଗୁଟେ ଅସ୍କଟିଆ ଘଟଣା ଘଟିଛେ ସୁନ୍ଦରଗଡ଼ ଜିଲ୍ଲାର ବିଶ୍ରା ବ୍ଲକ ଅନ୍ତର୍ଗତ ମାନକ ପଞ୍ଚାୟତର ଚିରବଡ଼ା ଗାଁ ଥିନ୍। ପୁଅ ବୋହୂ ଘରେ ଅଛନ୍ ଆଉ ବିଧବା ମା ଫେରାର ହେଇଯାଇଛନ୍ ପ୍ରେମିକ ସାଙ୍ଗେ। ଘଟଣାଟା ସେତ୍କିରେ ଅଟକି ଯାଇଥିଲା, ହେଲେ କଥା ଉଠଲା 6 ମାସ ପରେ। କାରଣ ମଲା ବାପର୍ ସମ୍ପତ୍ତି ଲାଗି। ଯଦି ସେ ସମ୍ପତ୍ତି ମା ନେବେ ତ ସବୁ ସମ୍ପତ୍ତି ପ୍ରେମିକାର ହେଇଯିବା, ଆଉ ଯଦି ସେ ସମ୍ପତ୍ତିକେ ପୁଅ ନେବେ ତ ସାରା ଜୀବନ ଭୋଗ କରବା। ଏଛେନ୍ ସମ୍ପତ୍ତିକେ ନେଇକରି ଘିଚାଟନା ଚାଲିଛେ ମା ପୁଅର୍ ଭିତରେ। ପୁଅ ବୋହୂର୍ ବିହାଘର ପରେ ଫେରାର ହେଇଯାଇଥିଲେ ମା, ଏବେ 6 ମାସ ପରେ ଆସିକରି ଆପତ୍ତି କରୁଛନ୍ ସମ୍ପତ୍ତିକେ। ପୁଅର୍ ଠାନୁ ସମ୍ପତ୍ତି ନେବେ ବଲିକିରି ଥାନାରେ ଅଭିଯୋଗ କରିଛନ୍ ମା, ଯାହାକେ ନେଇକରି ସାରା ଏରିଆରେ ଆଲୋଚନା ହଉଛେ। ବିହା ପରେ ଯଦି ମା ଘରୁ ପଲେଇ ଯାଉଛେ, ତ ସେ ସମ୍ପତ୍ତି କାହାର ହେବା, ସେଟାକେ ନେଇକରି ଏବେ ବସିଛେ ହାଟ। ଇଥିର୍ ଉପରେ ବହୁତ ଲୋକ୍ ନିଜର୍ ମତ ଦେଇଥିବାର ବେଲକେ ଆପଣମାନଙ୍କର ମତାମତ କାଣା ରହିଛେ ଇ ଉପରେ, ଆମର୍ କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜନାବେ।